କମଲର। ନାଇଁ, ଇଟା ଘରକେ ଯିବା ଇଟା। ମୁଇଁ ଯୋ ବଇଲା କୌଶି ବାଉଁଶର ପାଟିରେ ନାଗରି ମୋର, କୌଶି ବାଉଁଶର ପାଟି। ସାଇଡ୍ ଦେ ଟିକେ। ଇଆଡ଼େ ଆସ। ଜୁହାର, ଜୟ ମା ସମଲେଇ। ମୁଇଁ ନକୁଲ ମହାରଣା, ଆପଣମାନେ ସ୍ୱାଗତ କରୁଛେଁ ଆମର NM food and ଭ୍ଲଗ୍ସକେ। ଆଉ ଇଟା ଦେଖୁଥିବ ଆମର ବସ୍, ଆମର ବାଘଢୁଲିଆ ଆଜି ପ୍ରୋଗ୍ରାମ ଯାଉଛୁଁ ଆମେ। ତ ତାପରେ ନାଇଁ ଯିବା ତାଙ୍କର ପ୍ରୋଗ୍ରାମ, ତାଙ୍କର ବିହା ତ ଦେଖଲ ଭିଡିଓ। ତ ରିସେଣ୍ଟ ବିହା ସରିଛେ ବୋଲି ଟିକେ ଘରୁ ନାଇଁ ବାହାରବାର ଇହାଦେ। ଆଉ ତାପରେ ନାଇଁ ଯିବା ଯେ ଭଲ୍ ନାଇଁ ଲାଗ୍ବାର, କାହେଁ ଲାଗି ମେନ୍ ଖୁଟା ତାପରେ ସବକୁ ସମ୍ଭଲାସନ୍। ଆଉ ଆମେ ମାନେ ଯେତ୍କି ପାରମୁ କରମୁ। ଆଉ ଇଆଡ଼େ ଆମର ମଣ୍ଟୁ ଭାଇ ଢୁଲିଆ ହେବେ, ଆଉ ଇଆଡ଼େ ସୁବଲ ଦା ଫେର୍ ଅଛନ୍। ମୁଇଁ ମୋହରିଆ। ବେଲେ ମତେ କାହିଁ ନଉଛ ସେ? ବେଲେ କହିଦିଅ ଆମ ଟିମ୍କୁ କିଛି। କାଣା କହେମି, ସଭେ ତ ଭଲସେ ଯିବେ, ମୁଇଁ ଜାନିଛେଁ ଆଉ ଭଲସେ କରବେ। ମୁଇଁ ବହୁତ ମିସ୍ କରମି ସମସ୍ତଙ୍କୁ। ପୁରା, ପୁରା। ତ ଯାଉଁ ଦୁଇ ଚାରିଟା ପ୍ରୋଗ୍ରାମ ଦାଦାର ବିନା କର୍ମା। ଡାନ୍ସର ମାନେ ଶୁଖିଗଲେନ ରେ, ନଡ଼ା ପୁଆଲ ନାଇଁ ଦିଆ। ପାଏନ୍ ଦେଇ ଦେଇ ଜିନ୍ଦା କରବାର୍ କେ ପଡ଼ବା। ଅଧା ଶୁଖୁ। ଆର୍ ମୋର୍ ଜିତୁ ଭାଇଟା ଦେଖୁଛ, ସାମାନ ବାନ୍ଧି ମେହନତ କରିକି ଆଏଲାନ। ଚକ୍ର ଇଟା ଯେନ୍। ଟିକେ ଆଡଜଷ୍ଟ ହେଇକରି ଯିବାର ପଡ଼ବା। ଆଜ୍ ଆମର lead dancer, hero, MC stand. ଚଷମା ଟିକେ ପିନ୍ଧି ଦେବୁ, ଚଷମା ଟିକେ ପିନ୍ଧି, ଲୋକ୍ ଦେଖବେ। ବାବା, ତୁଇ କାଁ ହସ୍ତି ବ୍ରୋ? ଯଉଁ ଯିମା, ଆର୍ ଆଗକେ ଫେର୍ ଭିଡିଓ ମାନେ ବନାମା। ତ ଇଟା ଗଲା ବେଲେ ବାଟେ ଟିକେ ଅଟକିଛୁଁ, ଆଉ ଟିକେ 5 ମିନିଟ୍ ରେଷ୍ଟ ନଉଛୁଁ। ତାର୍ ମାନେ ସବ୍ ହଗା ମୁତା ପିସାବ୍ ସାରୁଛନ୍। ନା ହୋ ଭାଇ। ଇଆଡ଼େ ଆମର ଡାନ୍ସର ମାନେ ବଇଛନ୍। ଯୋ ଭଟା ବାହାରକେ ଯିବ ବେଲେ। ଭଟା ବାହାରକେ ବସନ୍ ନା, ଡାଇରେକ୍ଟ ତ ନାଇଁ କହେ। ହଁ? ଦେଖ ତ। ତମେ ସେ ମାଇକ୍ଟା ଧରତ। ନାଇଁ, ନୂଆଟା ଆନିଛି। ତ ଯାଉଁ, ଫେର୍ ଯେନ ରହବାର୍ ଲାଗି ଦିଆ ହେଇଛନ୍ ଯିମା, ଆଉ ଇମାନଙ୍କୁ ଥାପ୍ କରେଇଦେମା। ବହୁତ ହଇରାଣ ହେଇଗଲେନ 2 ଘଣ୍ଟା ପୁରା ଇଏ କରିକରି। ଆଉ ଇନୁ ବହୁତ ବଢ଼ିଆ ଲାଗୁଛେ, ଗାଁର ମାହୋଲ ଯେହେତୁ ଅଛେ, ଆଉ ଜଙ୍ଗଲ ପାର୍ଟରେ ଜଙ୍ଗଲ ବାଗିର୍ ଲାଗୁଛେ। ଆଉ ଚକ୍ର, କାଣା କହବ କେଁ? ନାଇଁ ହୋ, ଛେଲ୍ ଢୁକେ ଗଲେ ଯାଏ। ଗୁହାଲକେ ଗଲ ନାଇଁ କେଁ? ତ ଯାଉଁ, ଆଗକେ ଫେର୍ ଭିଡିଓ ଦେଖମା। ଦେଖ, ଇନୁ ଆମକୁ ରହବାର୍ ଲାଗି ଦେଇଛନ୍ ଇଟା। ସ୍କୁଲଟେ, ଝୁନୁ ପଲଉଛେ। ଆଉ ହେନୁ ସ୍କୁଲକେ ପଢ଼ିଆ ଲଗା ଜଙ୍ଗଲ ପାର୍ଟ ପଞ୍ଚାୟତ ଉଚ୍ଚ ବିଦ୍ୟାଳୟ। ଇନୁ ପଢ଼ମା କେଁ? କାଣା କେସ୍ ହେବା? ତ ଏଇଟା ଦେଖିପାରୁଥିବ, ସ୍କୁଲରେ ଜାଗା ଦେଇଛନ୍ ଏଇଟା। ଆଉ ମୋର ଜିତୁ ଭାଇ, ହେନୁ ଭାଷଣଟେ ଦେ ଆରେ ଫାଲକେ ଯାଇକରି। ଇଟା ମସ୍କି ଦେମା ଇଟା। ସ୍କୁଲର ସୋର୍ ଗଲା ବୋ। ଏବେ ତ ଭଲ୍ ପଟା ଦଉଛନ୍ ଟିକେ। ତ ଇଟା ଆମେ ଦେଖୁଥିବ, ଇଟା ସବୁ ବାହାରି ବୁହୁରା ସାଇନୁନ ଆମେ। ଆଉ ଦେଖେଇ ଦଉଛେ ଆମର୍ ପିଲାମାନକେ। ଆଉ ଦେଖ, ଇଟା ଆମର୍ ପିଲାମାନେ ରେଡି। ଆଉ ଦେଖ, ପଦ୍ମ ରେଡି ହେଇଗଲାନ। ପଦ୍ମ ହିରୋ ଇଟା, ଏ ଦେଖିଦେ। ଏ ଦେଖବେ ଇଆଡ଼େ। ବହୁତ ସିଆନା ରେ ତୁମେ ମାନେ। ଆଜ୍ ମୋର୍ ଭାଇ ପୁରା ବ୍ଲେଜର ଫ୍ଲେଜର ମାରିକିରି ପୁରା ଦେଖୁଛ, ପୁରା ହିରୋ ଭାଇ ବାହାରଲେ ନ। ଆଜ୍ ଆମର୍ ଟିମ୍ କେ କୋଅର୍ଡିନେଟ୍ କରବେ, ତାର୍ ମାନେ ସବୁ ସମ୍ଭଲାବେ ତାମାନେ। ଆଉ ଭିଡିଓ କେ ଲାଷ୍ଟ ତକ୍ ଦେଖୁନ୍, ବହୁତ ମଜା ଲାଗବା, ବହୁତ ଏଣ୍ଟରଟେନିଂ ହେବା ଭିଡିଓଟା। ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍ ମୁର୍ଦାର ଚ୍ୟାନେଲ୍ କେ। ମୁର୍ଦାର? ବହୁତ ବଢ଼ିଆ ବ୍ଲଗ୍ ବନାସନ୍। ମୁର୍ଦାର ବୋଲେ କି ମୁର୍ଦାର? ମୁର୍ଦାର। ନକୁଲ ଦା। ହଁ। ବହୁତ ବହୁତ ଧନ୍ୟବାଦ। ତ ଇଆଡ଼େ ଦେଖୁଥିବ ଆମର ଟିଭି ଇଟା, ନାଇଁ ସେ ଆମରଟା ନାଇଁ ସେ, ଇଟା କାହାଟା କହ ତ? ସରକାରର ଏ, ନବୀନ ପଟ୍ଟନାୟକର ଏ। ମତେ ଟିକା ଟିକେ ଲଗେଇ ଦେ। ତ ଟିକା ମାଖମୁ ଇହାଦେ ଆମେ। ଆଉ ଇଟା ସେ 17 ଟିକା ନୁହେଁ ସେ, ଇଟା ଲିପଷ୍ଟିକ୍ ଟିକା ଏ। ତ ଇଟା ସିନ୍ଥେଟିକ୍ ଟିକା ଏ, ଡୁପ୍ଲିକେଟ୍। ଖରାପ ଭାବଲେ ଭାବବ, ଆର୍ ନାଇଁ ଭାବଲେ ଇଆଡ଼େ ଟିକେ ଦେଖବ। ତ ଆମର ବହେନ ରେଡି ହେଇଗଲାନ। ହାଏ ଫ୍ରେଣ୍ଡ, ମୋର୍ ଦାଦାକେ ସଭେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆର୍ ଦାଦା ଚ୍ୟାନେଲ୍ କେ ବୋ। ଦାଦା ଚ୍ୟାନେଲ୍ କେ ଆଉ ସଭେ ଭଲ ପାଇବେ। କାଣା କରେ? ଆଜ୍ କାଁ କ୍ଲାସ୍ ଗଣିତ କ୍ଲାସ୍ କି? ଆଜି ହେଲା ଇଂଲିଶ। ଆଜି ୱେଷ୍ଟର୍ଣ୍ଣ ଓଡ଼ିଶା ସ୍କଲାର ସାହୁ। ବାଃ। ତାକର୍ ଆମେ ସବ୍ ପାର୍ଟି ସବ୍ ଖାଇଲୁ, ବହୁତ ହାତର ରନ୍ଧା ଖାଇଲୁ। ଆର୍ ଏଟା ଆମକୁ ସବୁ ପିଲାମାନେ ସଉପି ଦେଇଛନ୍ କି ଯ, ମୁଇଁ କାଁ ସଫା ଖାଇଲୁ ରେ ତୁଇ? ଆଜ୍ ମୁଇଁ ଘରେ ଅଛେଁ, ଆର୍ ତୁମର୍ ପ୍ରୋଗ୍ରାମ ଲାଇଭ୍ ଦେଖମି ବୋଲି କହେଲି। ହେଲା, ହେଲା, ତୋର ଭାଷଣ ଜଣେ ଶୁଣ। ଇଆଡ଼େ ଆମର୍ ଢୁଲିଆ ଆଜକା, ଯିଏ କି ଆମର୍ ମେନ୍ ଢୁଲିଆ ଯିଏ ବାହାରବେ ଆଜକା, ରେଡି ହେଇଗଲେନ ମେଛା ମୁଡ଼ି କରି। ତ ହେଆଡ଼େ ଛୁଆମାନେ ନାଚୁଛନ୍, ଟିକେ ଦେଖମା। ଆଉ ଚକ୍ର ଇଆଡ଼େ ରେଡି ହେଇକିରି ଦେଖୁଛନ୍ ଟିକେ। ଆଉ ଇଆଡ଼େ ଆମର୍ ପଦ୍ମଶ୍ରୀ ସିଙ୍ଗର କମ୍ ଡାନ୍ସର କମ୍ ଆମର୍ ଏଙ୍କର ସବୁ ଆନି ମାନେ। ଏ ମତେ ତ ଅଲରାଉଣ୍ଡର ଚିହ୍ନା ଦେଇଦେଲେ ଦାଦା। ତ କିଛି କହେବାର୍ ଚାହୁଁଛ ପ୍ରୋଗ୍ରାମ ବିଷୟରେ? ଆଜି ଦିଲୀପ ଦା ତ ନାଇଁ ଆସି। ଦିଲୀପ ଦା ତ ନାଇଁ ଆସି, ଲେକିନ୍ ଫିର୍ ଭି କନଫିଡେନ୍ସ ପୁରା ଫୁଲ୍ ଅଛି। ଆମେ ଯେନ୍ତା ପ୍ରୋଗ୍ରାମ କରସୁଁ, ହେନ୍ତା ହିଁ କରମୁ ବୋଲି ଆଶା ଆମର୍। ହଁ। ଆଉ ଲୋକଙ୍କୁ ବି ବହୁତ ଭଲ୍ ଲାଗ୍ବା ବୋଲି ଆମର୍ ଆଶା। ଆପଣ ବି ଜରୁରୀ ମାନେ ଚ୍ୟାନେଲ୍ କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ଦେଖି ପାରବେ। ସୁନ୍ଦର ସୁନ୍ଦର ଭିଡିଓସ୍ ମାନେ ଆପଣ ମାନେ ସବୁବେଲେ ଆମର୍ ଖବର ଜାନି ପାରବେ, ଆମେ କେନ୍କି ଯାଉଛୁ, କାଣା ଅଛୁ, କାହାର ସାଙ୍ଗେ ଭେଟ ହଉଛୁ, କେନ୍ତା କରୁଛୁ। ଜୁହାର। ଇଆଡ଼େ ଦେଖୁଥିବ, ଆମର୍ ଭାଞ୍ଜି ଘରେ ଅଲତା ମାଖୁଛନ୍। କାଏଁ ହେଲେ କି ସ୍କୁଲ ଭିତରେ ପଡ଼ିଯିବା ଅଲତା, ଗାଇଲ୍ ଦେବେ ବୋଲି ଇନୁ ମାଖୁଛନ୍। ନା ଗୋ? ହେଁ? ନାଇଁ, ହେନୁ ପଡ଼ଲେ କହେବେ ନା ଅଲତା। ଆଉ ଏଇଟା ଆମର୍ ସଡ଼ୁ ଭାଇ ଦେଖୁଥିବ। ପୁରା ଆସ, ଜୁମ୍ କର, ସଡ଼ୁ। ଇଆଡ଼େ, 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 ଏନ୍ତା, ଏନ୍ତା ରଖ। ଏଟା ତମେ ବି ଆସ। ଏଇଟା ଆମର୍ ସଡ଼ୁ ଭାଇ, ଟିକେ କଲା ହେଇଯାଉଛନ୍, ତାକୁ ପାଉଡର ଟିକେ ଦେମା, ଚଲବା। ତ ଏମାନେ ବହୁତ ବଢ଼ିଆ କଳାକାରଟେ ଅନ୍। ଆଉ ଉମାଦାର ଏମାନେ ରାଇଟ୍ ହ୍ୟାଣ୍ଡ ଅନ୍, ସବୁବେଲେ ଥିସନ୍ ସାଙ୍ଗେ। ତାକର୍ channel art media promotion channel. ତାକର୍ ନାଁ ରକ୍ସ ୟୋଗେଶ। ରକ୍ସ ୟୋଗେଶ, ଫଲୋ କରବ। ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ପ୍ୟାର ଦିଅ, ଆଗକେ ବି ଆମର ଆର୍ଟିଷ୍ଟ ମାନଙ୍କର ଡେଲି ଲାଇଫ୍ କେ, ଡେଲି ପ୍ରୋଗ୍ରାମ କେ ଡେଲି ପ୍ୟାର କର ଦାଦା କେ। କାଣା କାଣା କହୁଛନ୍ ୟାର? ଅଲଗିଲା ଅଛିଲେ ଆମକୁ ପ୍ୟାର ଟିକେ ଦେବ। ହଁ, ଆମକେ ବି ପ୍ୟାର ଟିକେ ଟିକେ ଦେବ। ଦାଦା ନୁ ଅଲଗି ଗଲେ ଆମକେ। ଏଇଟା ଆମର ବହିନ ଟିକି ମେହେର କେ ତ ସବେ ଚିହ୍ନିଛ, ପହଲାରୁ ତାହାକେ ଦେଖି ଆସୁଛ, ଆର୍ କାଣା କହେମି। ଓ ଭାଇ, କାହିଁ ପଲଉଛ ହୋ? ତ ଏଇଟା ଦେଖୁଥିବ, ଆମେ ଖାନା ପିନା କରୁଛୁଁ। ତ ଉଲ୍ଟା ହେଇଗଲା ଆଜକା ପ୍ରୋଗ୍ରାମ, ପହଲା ଆସି ଆର୍ ପଛେ ଖାନା ଆସି। ଆଜ୍ ପହଲା ଖାନା ହେଇଗଲା ଆର୍ ପଛେ ପ୍ରୋଗ୍ରାମ ହେଇଗଲା। ତ ଖାଇନୁ ନ ଏଇଟା, ଫିର୍ ପ୍ରୋଗ୍ରାମ ଲାଗି ଯିମୁ ଇହାଦେ। ଆଜ୍ ମୋର୍ ଭାଇ ଆଉ ଆମର୍ ସିଙ୍ଗର ମ୍ୟାଡ଼ାମ ଖାଉଛନ୍। ଆଉ ଏମାନେ ଅଣ୍ଡା ବି ଆନି ଦେଇଛନ୍, ଦେଖ। ତାକର୍ ନେହେଲା ବୁଦ୍ଧି ଗୁଟେ ଗୁଟେ। ନୁନ୍ ମିର୍ଚା ଫେର୍। ଆର୍ ଇଆଡ଼େ ଦେଖୁଥିବ, ସୁବଲ ଦା ଘରେ ମାନେ ସବ୍ ଖାଉଛନ୍। ଟିକି, ସୁବଲ ଦା ସବ୍ ଖାଉଛନ୍। ସୁନ୍ଦର ଜାଗା। ଓ ମୋର୍ ସାଙ୍ଗ ବା ସମାଜସେବୀ କଳାକାର ସଂଘର ସଭାପତି। କାଣା ଲାଗ୍ବା କେଁ? ହେଁ? କ୍ୟାମେରା ସବୁବେଲେ ଅନ୍ ଥିସି। ପ୍ରୋଗ୍ରାମ କେତେ? ପ୍ରୋଗ୍ରାମ ଖାଇ ତ ସାର, ଶୁଇ ତ ସାର, ଖାଇ ଖୁଆଇ ଶୁଇ ସାର, ପଛେ ଦେଖମା ନ ନା। ଦେଖୁ ତ ଏଟା ଦାଦା ଘରେ ଚିକେନ କୁଟୁଛନ୍। ଆର୍ କାଣା ଲାଗ୍ବା ବସ୍? ଇଆଡ଼େ ଆମର୍ ଛୁଆମାନେ, ନିନିମାନେ ଖାଉଛନ୍। ତ ଯାଉଁ, ଫେର୍ ପ୍ରୋଗ୍ରାମ ନୁ ଭେଟ୍ ହେମା ନାଇଁ କେଁ? ତ ଏଇଟା ଷ୍ଟେଜ୍ ପାଖକେ ଆସୁନ ନା, ଦେଖୁଥିବ। ଆଉ ଇଆଡ଼େ ସବେ ବସିଛନ୍ ଏଇଟା। ଆଉ ଗୋଟିପୁଅର ହଉଛେ। ଆଉ ଆପଣମାନଙ୍କର ସାଙ୍ଗେ ଟିକେ ଦେଖମା, ସେୟାର କର୍ମା ଟିକେ। ଭଲ୍ ଲାଗ୍ସି ତାକର୍ ଯେନ୍ ଡାନ୍ସ କରସନ୍। ବଇଲା କୌଶି ବାଉଁଶର ପାଟିରେ ନାଗରି ମୋର୍ କୌଶି ବାଉଁଶର ପାଟି। ଓ ହରେ। ବଇଲା କୌଶି ବାଉଁଶର ପାଟିରେ ନାଗରି ମୋର୍ କୌଶି ବାଉଁଶ। ବସିଥିଲେ ଧନ ତୋର, ବସିଥିଲେ ଧନ ତୋର। ଆହା, ସେ କାଇଣ୍ଡୁରୁ ଥିସି ଜାତି, ସେ କାଇଣ୍ଡୁରୁ ଥିସି ଜାତି ନାଗରି ମୋର। ତ ଏଇଟା ଆମର ଫାଇନାଲି ସରଲା, ଆମର ପ୍ରୋଗ୍ରାମ ସରଲା। ଆଉ ଏଇଟା ଦେଖୁଥିବ, ସବେ ଭରାଭରି କରୁଛନ୍। ଇଏ ଷ୍ଟିଲ୍ ବଡି, ଷ୍ଟିଲ୍ ବଡି। ଏଇଟା ଦେଖୁଥିବ କେନ୍ତା, ଏଇଟା ଦେଖୁଥିବ, ଷ୍ଟିଲ୍ ବଡି ବାଲେ ଖାଲି ଇନୁ ଅଛନ୍। ଆଉ ଏଇଟା ପ୍ରୋଗ୍ରାମ ପାତି ସାଇନୁ, ଆଉ ଏଇଟା ଭରାଭରି ଚତା ଚତି କରୁଛନ୍। ଦେ ମୋର୍ ଭାଇ ଘରେ ଚତୁଛନ୍। ଭଲ୍ ବଜାଲ ହୋ, ଝାଞ୍ଜିଷ୍ଟ। ଆମେ ତ କିଛି ନାଇଁ ବାବା, ସେମାନେ କହିଲେ। ଇ ବା, କେନ୍ତା ହଡ଼ବଡ଼ି ଯାଉଛ ଯିବାର୍ ଲାଗି ହୋ। ତ ଏଇଟା ଫାଇନାଲି ଘରକେ ଆସନି, ଆଉ ତ ଡ୍ୟୁଟି ଯିବାର ଥିସି, ହେଥିର୍ ଲାଗି ସକାଲୁ ଜଲ୍ଦି ପଲେଇ ଆଇନି। ଆଉ ଏଇଟା ଦେଖୁଥିବ, କେତେ 6:15 ହେଇଗଲାନ। ତ ବହୁତ ବଢ଼ିଆ ହେଲା ପ୍ରୋଗ୍ରାମଟା। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ କମେଣ୍ଟସରେ ବତଉନ୍, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଜୁହାର।